ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଆଜି ଆସିଗଲା ସେ ଦିନ୍ ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶାର୍ ସବୁଠାରୁ ବଡ଼୍ ପର୍ବ, ଯେନ୍ଟା କି ଆମେ ନୂଆଖାଇ ବୋଲିକରି ମାନସୁଁ। ଆରୁ ଛୋଟ୍ରୁ ବଡ଼୍ ତକ୍ ଆଜିର୍ ଦିନ୍ ଲାଗି ବରଷ୍ ଗୁଟେ ଟାକି କରି ରହିଥିସନ୍ ସବୁ ଭୁଆସେନ୍ ମାନେ ଆଜିର୍ ଦିନ୍କର୍ ଲାଗି ବୋଲିକରି। 15 ଦିନ୍ରୁ ସବୁ କାମ୍ କବାର୍ ଥକି ହାରି କରି, କେତେ ମୁଡ଼୍ ପିଟି କରି ସେ କାମ୍କେ ସାରସନ୍। ଘର୍ ଦୁଆର୍ ସବୁ ଲିପା ଘସା କରସନ୍, ପୁରା ଚକାଚକ୍, ପୁରା ସଫା ସୁତରା, ଏଡ଼କି ଛୋଟିଆ ଟିକେ ମଇଲା ବି ନାଇଁ ରହେ। ସବୁ ଖେତ୍ ଖଲିଆନ୍ ଖର୍ ଫୁଲ୍ରେ ସଜେଇ ହେଇଥିସି ଇ ଗୁଟେ ଦିନ ଲାଗି ବୋଲିକରି। ଆରୁ ସନ୍ଧ୍ୟାରୁ ଉପାସ୍ରେ ଥିସନ୍, ସକାଲର୍ ଯେତେ ଟାଇମ୍ ତକ୍କେ ନୂଆ ଫଲ୍ ଟିକେ ନାଇଁ ଚାଖ୍ବେ, ସେତେବେଲ୍ ତକ୍କେ ଉପାସ୍ରେ ଥିସନ୍। ଯେତେବେଲ୍କେ ନୂଆ ଫଲ୍ ଟିକେ ଚାଖ୍ସନ୍, ସେତେବେଲେ ଯାଇକରି ଭାତ୍ ପଖାଲ୍ ଖାଏସନ୍ କି ପାଏନ୍ ଟିକେ ବି ପିଇସନ୍। ସେ ଦିନ୍କେ ଆମର୍ ପଶ୍ଚିମ ଓଡ଼ିଶାର୍ ସବୁ ଲୋକର୍ ଲାଗି ସବୁଠାରୁ ବଡ଼୍ ଦିନ୍। ଆରୁ ଯେତେ ଲୋକର୍ ଲାଗି ଇଟା ନୂଆଖାଇ ହେଇପାରେ, ଲେକିନ୍ ଆମର୍ ଲାଗି ତ ଇଟା ନୂଆ ବର୍ଷ ଏ। ଯେନ୍ ଦିନ୍କେ ଆମେ ସବୁ ବରଷ୍ ସାରା ଟାକି କରି ରହିଥିସୁଁ, ଆଜି ସେ ଦିନ୍ ପଲେଇ ଯିବା। ଆସ୍ବାର୍ ବର୍ଷ ସେ ଦିନ୍କେ ଫେର୍ ଥରେ ଆମେ ସୋର୍ କର୍ମୁ, ଫେର୍ ଥରେ ଆସ୍ବା ଆମର୍ ନୂଆଖାଇ। ତ ମୁଇଁ ମା ସମଲେଇ ପାଖେ ସବୁ ଦିନର୍ ଲାଗି ସମସ୍ତଙ୍କେ ଖୁସିରେ ରଖିଥାଉ ବୋଲିକରି ଏତ୍କି ହିଁ ପ୍ରାର୍ଥନା କର୍ମି। ସବୁ ଦିନର୍ ଲାଗି ସମସ୍ତଙ୍କେ ଏନ୍ତା ହିଁ ଭଲ୍ କରି ରଖିଥାଉ। ଇ ବର୍ଷ ଯେନ୍ତା ଧୁମଧାମ୍ରେ ଆମର୍ ନୂଆଖାଇ ଆମେ ପାଲୁଛୁଁ, ଆସ୍ବାର୍ ବର୍ଷ ବି ହେନ୍ତା ଧୁମଧାମ୍ରେ ନୂଆଖାଇ ପାଲ୍ମା। ସବୁଦିନ୍କେ ଏନ୍ତା ହିଁ ହସ ଖୁସିରେ ସମସ୍ତେ ମିଲିମିଶି କରି ନୂଆଖାଇକେ ମାନ୍ମା। ଆମର୍ ପଶ୍ଚିମ ଓଡ଼ିଶାର୍ ଭାଇ ଭଉଣୀମାନକେ ମୁଇଁ ନୂଆଖାଇର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା ଜଣାମି। ଆରୁ ଧନୀ ହଉ କି ଗରିବ୍ ହଉ, ଆଜିର୍ ଗୁଟେ ଦିନ୍କର୍ ଲାଗି ବୋଲିକରି ସେ ନୂଆ କପ୍ଟା ଖଣେ ପିନ୍ଧସି ଆରୁ ନୂଆ ଫଲ୍ ଟିକେ ଚାଖ୍ସି। ସେଟାର୍ ପାଖେ ଥାଉ ନାଇଁ ଥାଉ, ଫେର୍ ବି ସେ ନୂଆ କପଡ଼ା ଟିକେ କିಣ್ସି, ସେ ପିନ୍ଧସି। ନୂଆ ଟୁଆଲ୍ ଟିକେ ବି ହେଇଥାଉ, ସେଟା ଫେର୍ ସେ କିಣ್ସି ଆର୍ ଧର୍ସି, ଖାଏସି, ପିଇସି। ସମସ୍ତେ ଏନ୍ତା ହିଁ ଦିନ୍କେ ଆମେ ମାନସୁଁ। ତ ଆଜି ଫେର୍ ସେ ଦିନ୍ ଆସିଗଲା। ତ ବହୁତ ବଢ଼ିଆଟେ ଭିଡ଼ିଓ ଆଜି ହେଇଛେ। ତ ଆପଣମାନେ ଭିଡ଼ିଓକେ ଦେଖିବେ ଆରୁ ଏନ୍ଜୟ କରବେ। ଆରୁ ମୁଇଁ ଆର୍ କାଣା କହେମି, ଆମର୍ ପଶ୍ଚିମ ଓଡ଼ିଶାରେ ଅଗ୍ରପୂଜ୍ୟ ଆକାରେ, ପଶ୍ଚିମ ଓଡ଼ିଶା ନାଇଁ, ପୁରା ଦୁନିଆରେ ହିଁ ଅଗ୍ରପୂଜ୍ୟରେ ଗଣେଶ ମହାପ୍ରଭୁକେ ଆମେ ପୂଜା କରସୁଁ, ଯେନ୍ଟାକି ଗଣେଶ ଚତୁର୍ଥୀ ଦିନ ଥିସି। ଆରୁ ଆର ଦିନ ହେସି ଆମର୍ ନୂଆଖାଇ, ଯେନ୍ଟାକି ଆମର୍ ଲାଗି ନୂଆ ବର୍ଷ ଏଖା ହେଇଥିବା ଆର୍ ହେବା ବି ଆର୍ ଅଛେ ବି ସବୁଦିନକର୍ ଲାଗି। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଇନ ଦେଖନ୍, ସକାଲୁ ସକାଲୁ ହେଇଗଲା ଇଟା ମୋର୍ କାମ୍ କବାର୍ ଷ୍ଟାର୍ଟ। ଆର୍ ଏବେ ଜଷ୍ଟ ମୁଇଁ ଉଠିଛେଁ। ରାତିକିନି ମୁଇଁ କାମ୍ କବାର୍ ସାରି କରିକିନି ସବୁ କାମ୍ ସାର୍ବାକେ ମତେ ବାଜିଗଲା 10। ତ ଶୁଇ ପଡ଼ଲି, କେତେବେଲେ 6 ବାଜିଗଲା, ମୁଇଁ ବି ସୋର୍ ନାଇଁ ପାଇଲି। ଇଥିର୍ ଲାଗି କହେସନ୍ ଲୋକ୍ କିନି, ଅଳ୍ପ ଆହାର କାକ ନିଦ୍ରା କୋଇଲି ସ୍ୱର, ଏନ୍ତା ହିଁ କହେସନ୍, କାହାବତ୍ଟେ ଅଛେ। ସବୁ ତ ମୁଇଁ ନାଇଁ ଜାନେ, ପାସରି ଗଲା, ମୋର୍ ବାପା ଏନ୍ତା ସବୁବେଲେ କହୁଥିଲେ। ତ ଇଟା କିନି ପୁରା 6 ବାଜିଗଲା, ସବୁ ଲୋକର୍ ସକାଲ୍ ପାଇଥିଲା ନା, ମୋର୍ ସକାଲ୍ ଏବେ ପାଇଛେ। ତ ମୁଇଁ ପହେଲା କିନି ଦୁଆର୍କେ ବଣ୍ଢି ପକାମି, ତାପରେ ଇଟା ଖର୍ସି ଟିକେ ବେଟି ଆନି ଗଲି। ମୁଇଁ ରୋଡ଼୍କେ ବେଟି ଗନି ବଲେ ତ ଖର୍ସି ନାଇଁ ଥିଲା କିନି, ତ ମୁଇଁ ଭାବଲି ଦୁଆର୍ ଟିକେ ବି ଢାଲି ଦେମି। ବେଶୀ ସବୁ ବାଟେ ନାଇଁ ହେଲେ ବି ହେନ୍ତା ବି ତ ବର୍ଷା ଦିନ୍ ଏ, ହେନ୍ତା ବି ସବୁ ବାଟେ ନାଇଁ ଢାଲି ହୁଏ, ଆର୍ ଏତେ ଖର୍ସି ବି ନାଇଁ ମିଲି ବଲ ତ, ତ ଟିକେ ଟିକେ ବି ହଉ ଢାଲି ଦେମି। ଆରୁ ଇଟା ପହେଲା ଦୁଆର୍କେ ମୁଇଁ ବଣ୍ଢେଇ ଦେସି, ତାପରେ ଯାଇକି ଢାଲମି ବେନି। ଆର୍ ପହେଲା ଇଟା ମୁଇଁ ଦୁଆର୍କେ ବଣ୍ଢେଇ ପକଉଛେଁ। ନୂଆଖାଇ, ନୂଆଖାଇ, ନୂଆଖାଇ ବୋଲୁଛନ୍, ସେ ଦିନ୍ ଆସିଗଲା, କେତେ ଜଲ୍ଦି ଭାଗି ବି ଯିବା। ତ ଗୁଟେ ଦିନ୍ ଲାଗି, ଗୁଟେ ଛନ୍ ଲାଗି ଟିକେ ଲାଗିଗଲା ତ କେତେଟେ ପରିଶ୍ରମ କରବାର୍ ପଡୁଛେ କହ କିନି। ତ ବଣ୍ଢେଇ ବୁଣ୍ଢା ଦେସି ଝଟପଟ୍, ତାପରେ ଝଟପଟ୍ କରି ନୁଡ଼ା କଟା ବି ଘସି ପକାମି ବୋଇଲେ ଦୁଆର୍କେ ଢାଲି ପକାମି। ନୁଡ଼ା କଟା ତ ଅଲରେଡ଼ି ଘସି ସାରିଛେଁ ମୁଇଁ। ତ ଆପଣମାନେ ଫିର୍ ବାସି ଭିଡ଼ିଓ ବି ଦେଖିବେ, ଆରୁ ବହୁତ୍ ଭିଡ଼ିଓ ଅଛେ, ତ ଆପଣମାନେ ସବସ୍କ୍ରାଇବ୍ କରିଦେଇଥାନ୍ ମୋର୍ ଚ୍ୟାନେଲ୍କେ, ଯଦି ଭିଡ଼ିଓ ମୋର୍ ଦେଖବାର୍ ଲାଗି ପସନ୍ଦ କରସନ୍ ବେଲେ, ନାଇଁ ହେଲେ ନାଇଁ କରନ୍ ବୋଲେ ତ କାଏଁ ବାଧ୍ୟ ନାଇଁ ଏ ଆପଣମାନଙ୍କୁ ବି। ତ ସେଟା ଥିଲା କଥା। ଆରୁ ଆଜି ଗୁଟେ ଦିନରେ ସମସ୍ତେ ସମାନ ଥିସନ୍। ଆମର୍ ପଶ୍ଚିମ ଓଡ଼ିଶାରେ ତ ଆମେ ନାଇଁ ମାନୁ କାହାକେ ଧନୀ, କାହାକେ ଗରିବ୍, କାହାକେ ଛୋଟ୍, କାହାକେ ବଡ଼୍, କି କାହାକେ ନୀଚ ଜାତି, କାହାକେ ଉଚ୍ଚ ଜାତି, କିଛି ବି ଏନ୍ତା ନାଇଁ ମାନୁ। ସବୁ ଦିନ ଲାଗି ନାଇଁ ମାନୁ, ଲେକିନ୍ ନୂଆଖାଇ ଦିନ ତ ଟୋଟାଲି ନାଇଁ ମାନୁ। ସବୁ ଭାଇ ଭଉଣୀ ସମସ୍ତେ ସମାନ। ଯେତେ ଶତ୍ରୁତା ଥିଲେ ବି କିନି ଆଜି ଗୁଟେ ଦିନ ଲାଗି ବି ଆମେ କଥା ହେସୁଁ। ଯାହାର୍ ସାଙ୍ଗେ ଯେତେ ବି ଝଗଡ଼ା ପାତି ହେଇଥାଉ, ଯେତେ ଶତ୍ରୁତା ଥାଉ, କେବେ ମୁହୁଁ ଦେଖା ଦୁଖି ନାଇଁ ହଉଥିଲେ ବି କିନି ଆଜି ନୂଆ ଫଲ୍ ଟିକେ ଚାଖି କରି ଆମେ ସମସ୍ତଙ୍କେ ମୁଡ଼ିଆ ଗୁଟେ ମାରସୁଁ। ଯାହାର୍ ସାଙ୍ଗେ ଆମେ ଜୀବନ ସାରା, ବର୍ଷ ସାରା କଥା ନାଇଁ ହେଇଥିମୁ କିନି, ତାର୍ ସାଙ୍ଗେ ବି କଥା ହେସୁଁ, ମୁଡ଼ିଆ ଟିକେ ମାରସୁଁ ନୂଆ ଫଲ୍ ଯେତେବେଲେ ଆମେ ଚାଖସୁଁ। ତ ଏନ୍ତା ହେସି କିନି ଆପଣମାନଙ୍କର୍ ସାଇଡ଼୍ କହନ୍? ଆମର୍ ସାଇଡ଼୍ ତ ଏନ୍ତା ହିଁ ହେସି। ଆମେ କାହାକେ ଏନ୍ତା ଉଚ୍ ନିଚ୍ କିଛି ନାଇଁ ମାନୁ ବଲ ତ। ତ ଇନ କିନି ଦୁଆର୍କେ ମୁଇଁ ଢାଲି ପକଉଛେଁ, ଆରୁ ସବୁ ବାଟେ ତ ନାଇଁ ଢାଲି ହୁଏ, ବର୍ଷା ଦିନର ଲାଗି କିନି ପୁରା ସେ ବାଏଲ୍ ସବୁ ଉବକି ଯାଇଛେ କିନି, ପୁରା ଦୁଇ ତିନ୍ ଛେଟ୍ନା ହେଲେ ଯାଇକରି ହେବା, ଆର୍ ଗୁଟେ ଚୁତାରେ କାଣା ହେବା କହନ୍ ତ? ମୁଇଁ ଟିକେ ବାଗି ହିଁ ବେଟି ଆନ୍ଲି ରୋଡ଼େ, ଆର୍ କେତେ ପଡ଼ିଥିସି କିନି। ତ ତ ମୁଇଁ ଆଗରୁ ଆଗରୁ କାଣା ହେଲେ ବେଟି କେ ଠୁଲାମି, ହେନ୍ତା ବି ଖର୍ସି, ହାତ୍ ବାସ୍ସି କି ନି କହ। ତ ହାତ୍ ବାସ୍ସି ବୋଲି କରିକିନି 2 ଦିନ୍ 3 ଦିନ୍ କରି ରଖି ନାଇଁ ହୁଏ। ତୁରନ୍ତରଟା ତୁରନ୍ତ କିଛି ନାଇଁ ଲାଗେ ବଲ ତ, ଲେକିନ୍ 2-3 ଦିନ୍ କରି ବାସି କରିକି ରଖିଥିବ ବେଲେ ପୁରା ସେ ହାତ୍ ମୋର୍ ସ୍ମେଲ୍ ହେସି ବୁଆ, ମତେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଇଟା ଗନି ତୁରନ୍ତ ଦେଖିନି ଖଣେରେ ଅଛେ ଯେନ୍ଟା ପଡ଼ିଛେ ବେଲକେ ସେଟାକେ ଦୁଆର୍ ଘରକେ ଢାଲି ପକାମି ବେଲି। ଆର୍ ଦୁଆର୍ ଘର୍ ଢାଲଲା ପରେ ହିଁ ମୁଇଁ ଗାଧି ପକାମି। ଆଜ୍ ତ ହେନ୍ତା ବି ଚାହା ପାଏନ୍ ବନାବାର୍ କିଛି ନାଇଁ ନା। ତ ଉପାସ୍ ହିଁ ଥିସନ୍, ଯେତେବେଲେ ତକ୍ କେ ନୂଆ ଫଲ୍ ନାଇଁ ଖାନ୍ କିନି ସେତେବେଲେ ତକ୍ ଉପାସ୍ ଥିସନ୍। ତ ସେଥିର୍ ଲାଗି ଇଟା ମୁଇଁ ଢାଲି ଢୁଲା ପକାମି, ତାପରେ ଗାଧି ପକାମି। ତ ଇଟା କିନି ଦେଖନ୍ କେତେଟା କେରେଟ୍ ଫେରେଟ୍ ମାନେ ଆମର୍ ଇଟା ପଡ଼ିଛେ। ତ ମୁଇଁ ଜଲ୍ଦି ଜଲ୍ଦି ସାରି ଦେସି, ଆର୍ ସକାଲ୍ ବି ହେଇଗଲା ନା, ବେଲ୍ ଉଦି ଗଲା ନା। ତ ଆଜି ଭାବିଛୁଁ ଆମେ ନୁଏନ୍କେ ଗାଧି ଯିମୁ ବୋଲିକରି, ତ ଯାଇ ହେବା କି ନାଇଁ ଯେ, କାମ୍ କବାର୍ ସାରଲେ ତ ଯାଇ ହେବା ହେ କି ନି କହନ୍। ତ ସେଟା ଥିଲା କଥା। ଆରୁ ନୂଆଖାଇ ଆପଣମାନେ କେନ୍ତା କେନ୍ତା ମାନଲେ? ସମସ୍ତଙ୍କେ ଫେର୍ ଥରେ ମୁଇଁ କହିଦଉଛେଁ, ହେପି ନୂଆଖାଇ, ନୂଆଖାଇ ଜୁହାର୍। ବହୁତଟେ ଲୋକ୍ କମେଣ୍ଟ କରବେ ମୁଇଁ ଜାନିଛେଁ, ଆର୍ ବହୁତଟେ ଲୋକ୍ କମେଣ୍ଟ କରି ସାରିଥିବେ ନା। ଇ ଭିଡ଼ିଓ ଯେତେବେଲେ ଯିବା କିନି ସେତେବେଲେ ମୋର୍ ଯେତେ ସାରା ଭିଉଅର୍ସ ଅଛନ୍ ସମସ୍ତେ କମେଣ୍ଟ କରି ସାରିଥିବେ ନା। ତ ସମସ୍ତଙ୍କେ ଫେର୍ ମୋର୍ ତରଫରୁ ରିପ୍ଲାଏ, ଭିଡ଼ିଓରେ ହିଁ ରିପ୍ଲାଏ କରୁଛେଁ ମୁଇଁ ଆପଣମାନଙ୍କୁ ସମସ୍ତଙ୍କେ। ମୁଇଁ କେବେ କମେଣ୍ଟ ପଢ଼ି ପାରମି, କେବେ ନାଇଁ ଯେ ମୁଇଁ କାଣା କହିପାରମି ହେଲେ କିନି। ତ ସେଥିର୍ ଲାଗି ମୁଇଁ ଭିଡ଼ିଓରେ ସମସ୍ତଙ୍କେ ହେପି ନୂଆଖାଇ, ନୂଆଖାଇ ଜୁହାର୍ ସମସ୍ତଙ୍କେ କହିଦଉଛେଁ ଆଗରୁ ଆଗରୁ। ତ ସେଟା ଥିଲା କଥା। ଆରୁ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି କମେଣ୍ଟ କରିକି ନିଶ୍ଚୟ ଜଣାବେ। ତ ଏଇନା ସର୍କ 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 ଦୁଆର୍କେ ଢାଲି ପକଉଛେଁ, କାଁଟାକେ ହେଲେ ସର୍କ ସର୍କ ବଲବ, ଯେନ୍ ବତରେ କିନି ଧୁଇଲ୍ ହେଇଛେ କିନି ଆମର୍ ଦୁଆରେ, ତ ଯେତେ ପାଏନ୍ ଦେଲେ କିନି ସେ ପାହାଡ଼ ସେ ପାଖେ ଅଟି ଯାଉଛେ। ଯେନ୍ତା ତେନ୍ତା କରି ବି ଢାଲି ଢୁଲା ଦେସି ବୋଲଛେଁ, ଆର୍ କାଁ କରାଯିବା କହ? ସେ ପାଏନ୍ କିନି ସେଠାନଟା ସେଠାନେ ହିଁ ଅଟି ଯାଉଛେ। ଦୁଆରେ ଧୁଇଲ୍ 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 ତ କହନି ନା, ଯେନ୍ ବତରେ ଧୁଇଲ୍ ହେଇଛେ ଯେ। ତ ଆଜିର ତ ଦିନର ମୁଇଁ ଭିଡ଼ିଓଟା ଷ୍ଟାର୍ଟ କରିଦେଲି ନା, ଆପଣମାନେ ଦେଖିବେ, ଲାଷ୍ଟ ତକ୍ ଦେଖିବେ। ଆଜି ଗୁଟେ ବହୁତ ବଢ଼ିଆ ଭିଡ଼ିଓ ସୁଟ୍ ହେଇଛେ। ମୁଇଁ ସତ୍ କହେବାକେ ଗଲେ କିନି ମୁଇଁ ଡରି ମନି, ଆର୍ କିଏ କାଣା କହେବା ବୋଲିକରି ମୁଇଁ ଭିଡ଼ିଓ କିଛି ସୁଟ୍ ନାଇଁ କଲି, ନାଇଁ ହେଲେ କିନି ବହୁତ ବହୁତଟେ ଲୋକ୍ କହୁଥିଲେ ଭିଡ଼ିଓ ବନାତୁ କିନି, ଭିଡ଼ିଓ ବନାତୁ କିନି, ଲେକିନ୍ ମତେ ଡର୍ ଲାଗଲା ବଲ ତ, କିଏ କାଣା କହିଦେଲେ କାଁ କରସ ବୋଲିକରି। ଲେକିନ୍ ଲାଷ୍ଟ ତକ୍ ଦେଖିବେ, ବହୁତଟେ ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଦେଖୁଛନ୍ ନି ବାଟେ ମୁଇଁ ଢାଲି ନି ପାରବା ତ ଇଆଡ଼େ କୁକୁରା ଚରି ଆସ୍ଲା ନା, ଇଛନ୍ କୁଡ଼ି ପକାବା ଯେ ଯା ଦୁର୍ଗୁଟା, ଯା ଦୁର୍ଗୁଟା କରି। କେଁ କରବ କହ, ହଁସ୍ କୁକୁରା ତ ଯେତେ ବତରେ ଅଛି ଯେ ପୁରା ନାଇଁ କହ ନା। ଏବେ ଢାଲି ଦେଇଥିବ କି ନି ଦୁଆର୍କେ, ଆର୍ ଛନ୍କେ ଆସ୍ବ ବେଲେ ଛେଲ୍ ଛେଲା, 10 ମିନିଟ୍ ପରେ ଆସ୍ବ ବେଲେ ଛେଲ୍ ଛେଲା ନାଇଁ। ଠିକ୍ ନି ଦୁଆର୍ ଘର୍ ଢାଲବ ବେଲେ ବି ଜଗିଥିବାର୍ ପଡ଼୍ସି, ଭେଲ୍ କୁଡ଼ି କୁଡ଼ା ଦେବେ କେଁ ବୋଲିକରି। ତ ଇନ କିନି ମୋର୍ ଢଲା ପୁଛା ମୋର୍ ସରଲା, ଯେନ୍ତା ତେନ୍ତା କରି ବି ସାରି ସୁରା ଦେନି, ଆର୍ ନାଇଁ ପୁରଲେ କେଁ କରବ କହ କିନି। ତ ସେଟା ଥିଲା କଥା, କୁକୁରାକେ ଖେଦୁଥିଲି ଇଟା। ତାପରେ ଗାଧି ଗଲି, ଗାଧି କରି ଆସିଲା ପରେ କିନି ଦେଖନ୍ ଇଟା ଅଂଶିକାକେ ପିନ୍ଧେଇ ଦଉଛେଁ। ଆୟୁ ତ ତାର୍ ତାର୍ ପିନ୍ଧି ପକାଲା, ଲେକିନ୍ ଅଂଶିକାକେ ସେ ପିନ୍ଧେଇ ଦି ନାଇଁ ପାରଲା। ସବୁଦିନ ପିନ୍ଧେଇ ଦେସି ବଲ ତ, ଲେକିନ୍ ସେ ଇଟା ବଡ଼ ଡ୍ରେସ୍ କିନି ତ ସେ ପିନ୍ଧେଇ ନାଇଁ ପାରଲା। ତ ସେଥିର୍ ଲାଗି ଇଟା ମୁଇଁ ପିନ୍ଧେଇ ଦଉଛେଁ, ତାହାକେ କୁରି ରାପି ଦେମି। ଆର୍ ସେ ନୂଆଟା ପିନ୍ଧିଲା ଯେତେବେଲେ ଆୟୁ କିନି, ତ ଇଟାର୍ ତ ଆର୍ ଧୈର୍ଯ୍ୟ ନାଇଁ ନା, ମୁଇଁ ବି ନୂଆଟା ପିନ୍ଧମି, ମୁଇଁ ବି ନୂଆଟା ପିନ୍ଧମି କଲା। ତ ଗାଧି କରି ଆସିନେ ମୁଇଁ ଏଇଟା ଶାଢ଼ୀ ଟିକେ ଚେଞ୍ଜ କରିଦେଲି। ତାପରେ ଭାବଲି ତାହାକେ ଆଗ ରେଡ଼ି କରିଦେସି ବୁଆ, ଯାହା ତାହା କବାର୍ ଅଛେ ପରେ କରମି ବୋଲି। ସେ ପୁରା କେତନି କେତେ ଖୁସ୍। ଆରୁ ସେ କିନି ଏନ୍ତା ଡ୍ରେସ୍ ପିନ୍ଧବା ବେଲେ କିନି ମୁଇଁ ହାର୍ ପିନ୍ଧମି, ହାର୍ ପିନ୍ଧମି, ହାର୍ ପିନ୍ଧମି କରୁଥିସି। ଆର୍ କ୍ୟୁଟ୍ ଦିଶସି ବି ବଲ ତ, ଲେକିନ୍ ବେଲ୍କେ କାଟିଦେନି ଯେ ଟିକେ ଭଲ୍ ନାଇଁ ଦିଶବାର୍, ନାଇଁ କେଁ କହ? ମତେ ତ ଭଲ୍ ନାଇଁ ଲାଗବାର୍ ହେତ୍କି, ଆଗ ବହୁତେ କ୍ୟୁଟ୍ ଲାଗୁଥିଲା, ଏନ୍ତି ଲାଗୁଛେ। ତ ଏଇଟା କିନି ମୁଣ୍ଡର୍ ବାଲ୍କେ ଛଡ଼େଇ ଦେଇଛେଁ ଯେ ପୁରା ନାଇଁ କହନା ଲୁଫୁର୍ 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 କରୁଛେ। ପୁରା କେତନି କେତେ ସ୍ମୁଥ୍ ଲାଗୁଥିଲା ତାର୍ ମୁଣ୍ଡର୍ ବାଲ୍, ପୁରା କହନି ନା। ତ ଏଇଟା କିନି ଭୂତନୁକେ ଦେଖୁଛ, ମୁଇଁ ଦୁଇ ଚୁଟି କରିଦେମି, ଆର୍ ଗୁଟେ ଚୁଟି କଲେ କିନି ସେ ତାର୍ ମୁଣ୍ଡର୍ ବାଲ୍ ଧରି ନାଇଁ ହେବାର୍, ଛୋଟ୍ ଛୋଟ୍ ହେଇଗଲା ଯେ। ଦେଖ, ହେନ୍ତା ବି ଉଖେନ୍ ହେସି ଆର୍ ଖୁବ୍ ବାଲ୍ କିନି ଏଡ଼କି ବେଲୁ ଯତନ୍ କରି ଜାନବା କେଁ, ହେଥିର୍ ଲାଗି କିନି ମୁଇଁ ତାର୍ ବାଲ୍କେ କାଟିଦେଲି। ତ କାଟିଦେଲା ପରେ କିନି ହେତେ ଭଲ୍ ନାଇଁ ଦିଶବାର୍ ନା, ଆଗେ ଖୁବ୍ ସୁନ୍ଦରୀ ଦିଶୁଥିଲା, ଏନ୍ତି ଲାଗୁଛେ ମତେ କି ମୋର୍ ଆଁଖ୍ ଭୁର୍ଲୁଛେ ଯେ ବୁଆ ମୁଇଁ ନାଇଁ ଜାନେ। ତ ତାହାକେ ଆଜି ଦୁଇ ଚୁଟି କରିଦେମି। ଗୁଟେ ଚୁଟି କରିଦେଲେ ଆର୍ ଟିକେ କ୍ୟୁଟ୍ ଦିଶସି, ଦୁଇ ଚୁଟିରେ ଟିକେ କମ୍ ଦିଶସି, ମୋର୍ ଆଁଖି ତ ହେନ୍ତା ଦିଶସି କହ। ତ ସେଟା ଥିଲା କଥା। ଆର୍ ତାହାକେ ହାର୍ ପିନ୍ଧେଇଦେମି, ଚୁଟି କରିଦେମି, ଆର୍ ଚୁରି ଆରୁ ପାଞ୍ଜୁଲ୍ ତାହାକେ ନାଇଁ ଆନିଦେଲି ନା, ପାଞ୍ଜୁଲ୍ ସାରେ ଅଛେ ତ ବଡ଼୍ ହଉଛେ ବଲ ତ, ଆର୍ ଗୁଟେ ଯେନ୍ଟା ପିନ୍ଧିଛେ ସେଟା ଛୋଟ୍ ହଉଥିଲା, ତ ଅକଡ଼ା ଗୁଟେ ଭିରେଇ କରି ମୁଇଁ ପିନ୍ଧେଇ ଦେଇଛେଁ। ଆର୍ କିଛି ନାଇଁ। ତ ଇଟା ଆୟୁ ବି ଆସ୍ଲା, ତାହାକେ ବି ପାଉଡର୍ ଫାଉଡର୍ ଟିକେ ଲଗେଇଦେମି। ଆର୍ ଆଜି ସେ କାହିଁ ବି ନାଇଁ ଯିବାର୍, କାଲି ନାଇଁ ପଢ଼ିଥିଲା କିନି ଆଗୋ। ଦୁଇ ଭାଇ ବହିନୀର୍ ପ୍ୟାର୍ ତ କହନି ନା, କେତେ ସୁନ୍ଦରୀ ଦିଶଛି ରେ ମୋର୍ ବହେନ୍ ବୋଲୁଥିଲା ଇଟା। ଆର୍ ସେ କିନି ଏ ଆମ ଦାଦା ରେ, ଆମ ଦାଦା ରେ, ପାଉଡର୍ ଲଗେଇ ଦଉଛେ ବୋଲୁଥିଲା। ଏନ୍ତା ଆମର୍ ଘରେ ଚାଲିଥିସି ସବୁବେଲେ। ତ ସେ କାଲି ନାଇଁ ପଢ଼ଲା, ମୁଇଁ କାଲି ତାହାକେ ମନା କଲି, ଗଣେଶ ପୂଜା ଅଛେ, ତୁଇ ପଢ଼ାପୁଢ଼ି କର୍ ନାଇଁ, ଖାତା କଲମ୍ ଧର୍ ନାଇଁ, ମୁରୁଖ୍ ହେଇଯିବୁ, ଆଜି ଗୁଟେ ଦିନ୍ ନାଇଁ ପଢ଼ଲେ କାଁ ହେସି ବୋଲିକରି କହେଲି। ତ ସେ କିନି କାଲି ନାଇଁ ପଢ଼ଲା, ଯେଟା ସେ ସାଇଡ଼୍ରେ ବସିକରି ଏଟା ପଢ଼ୁଛେ। ଆର୍ ମୁଇଁ ସାଇଡ଼୍ରେ ଏଇଟାକେ ସଜବାଜ କରି ଦଉଛେଁ ସୁନ୍ଦରୀକେ, ମୋର୍ ସୁନ୍ଦରୀ ମା'କେ କହନି ନା। ତ ସେଟାର୍ ତ ଛନ୍ ଛନ୍ ମନ୍ ମନ୍ ନାଇଁ କହନା, ମତେ ଏନ୍ତା କର୍ କୁରି ଦେ, ହେନ୍ତା କର୍ କୁରି ଦେ, ଏନ୍ତା ଲଗେଇ ଦେ, ହେନ୍ତା ଲଗେଇ ଦେ ବୋଲିକରି। ତ ଏଇଟାକେ ମୁଇଁ ଟିକା, ଆଇଲାଇନର୍, ଲିପଷ୍ଟିକ୍ ଲଗେଇଦେମି, ଆରୁ ଗାଲେ, ଥୁଣିତି ଇଟା ଟିକା ଗୁଟେ ଗୁଟେ ଦେଇଦେମି, ନଜର୍ ନାଇଁ ଲାଗୁ ବୁଆ, କେଁ କରସ ନଜର୍ ଲାଗିଗଲେ। ହେନ୍ତା ମୁଇଁ ମୋର୍ ଟୁକେଲ୍ କେତେ କ୍ୟୁଟ୍ କ୍ୟୁଟ୍ କଥା ହଉଥିସି, ତାର୍ କଥା ଲାଗି ହିଁ ବେଶୀ କରି ଲୋକମାନେ ତାହାକେ ପସନ୍ଦ କରସନ୍, ଇଟା ହିଁ ସତ୍ କଥା ହେ, ବାକି ଆର୍ କିଛି ନାଇଁ ସେ। ତ ସେଟା ଥିଲା କଥା। ଆରୁ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ମୁଇଁ ରିକ୍ୱେଷ୍ଟ କରୁଛେଁ ଆପଣମାନଙ୍କୁ। ଭଲ୍ ଝିଅ, ରଜା ଝିଅ, ତୋ ପ୍ରେମରେ ଝରୁଛି ମହୁ। ହେ, ଅଂଶୀ, ଯା ତୋର୍ ବଡ଼ମାକେ ପଚରାବୁ କେନ୍ତା ଦିଶୁଛେଁ ବୋଲବୁ, ଯା, ତୋର୍ ବବା ବଡ଼ମାକେ ପଚରାବୁ, ଯା। ଯା ତ ପଚରି କରି ଆସିବୁ, ଯା। ହଣ୍ଟା ଖାଲି ସବୁବେଲେ ହଲୁଥିସି ଆମର୍ ଅଂଶିକା, ଦେଖ ନୁ। ଆର୍ ଗୁଟେ କରନା ଫାଲତା। ରେଡି ହେଲା ନା କେ? ହେଟା କଥା କହେସନ୍। ପିନ୍ଧିଛେ। ହାର, ହାର। ସିକୁନ ନାଇଁ ନା। ହାର ପିନ୍ଧିଛେ। ଏ ନି କରେ ଅଂଶିକା। ଗୁଟେ ଗୁଟେ ହେବା। ଖଲି ଟିପି ଦେଇଥାନ୍ତା। ଏ ଦେଖ, ଦେଖ, ୟୁଟ୍ୟୁବର ବାବା। ଯା, ଫଟୋ କାଢ଼ି ଦେମୁ। ଫଟୋ କାଢ଼ି। ମୋବାଇଲ। ଫଟୋ କାଢ଼ି ଦେମୁ କା? ଇନ ଇଟା କିନି ତିନି ଦେହରାନୀ ଜେଠାନୀ ମିଶିକରି ଖଲି ଦନା ଟିପୁଥିଲୁଁ। ବେଲେ ସବୁ ଲୋକ୍ ଟିପୁଥିଲେ ଆଘ ବଲ ତ, ତାର୍ ପରେ ମୁଇଁ ଗଲି, ବେଲେ ଅଂଶିକାକେ ସଜେଇ ସୁଜା ଦେଲି, କୁରି ରାପି ଦେଲି, ତାପରେ ଇଟା ମୁଇଁ ଗଲି। ଆରୁ ତାପରେ ମୁଇଁ ଇଟା ଟିପି ଲାଗଲା ବେଲକେ କିନି, ମାନେ ସରି ଆସିଥିଲା ନା, ଫେର୍ ମୁଇଁ ଦୁଇ ଚାରିଟା ଏନ୍ତା ଟିପି ଲାଗଲି। ତ ନାନୀ ତାକର୍ କାମରେ ଗଲେ, ଆର୍ ଇଟା ମୋର୍ ଦେହେରେନ୍ ଆର୍ ମୁଇଁ ଇଟା ଦୁଇ ଲୋକ୍ ମିଶିକରି ଟିପୁଥିଲୁଁ। ତ ମୋର୍ ନନ୍ଦ ଇଟା ମତେ ଭିଡ଼ିଓ କରୁଥିଲେ, ତ ନାଇଁ ଭିଡ଼ିଓ କର ନା ବୋଇଲେ ହସନୁ, ହସନୁ, ଟିକେ ହସନୁ ବୋଲିଥିଲେ। ତ ଦାଁତ୍ ନି ଦେଖା ହେନା ମୁଇଁ 32ଟା କି ଏନ୍ତା ଏନ୍ତା କଥା ହେଇ ଇଟା ଆମେ ଖଲିଦନା ସବୁ ଟିପି ପକଉଥିଲୁଁ। ଆରୁ ଆଜିର୍ ଦିନ କିନି ଖଲିଦନାରେ ଭାତ୍ ଖାଏସନ୍ ବୋଲସନ୍, ପତର୍ ଖଲିଦନାରେ। ତ ହେଥିର୍ ଲାଗି ଇଟା ପତର୍ ଖଲିଦନା ଟିପା ଟିପି ଚାଲିଛେ ଆମର୍। ତାର୍ ପରେ ରନ୍ଧାବଢ଼ା ତ ହେନ୍ତା ବି ପ୍ରାୟ ପ୍ରାୟ ସରିଗଲାନା ବେଲେ ଚଲେ। ତ ମୁଇଁ ଇଟା କେନ୍ତା ଟିପମି, କାଣା ଟିପମି, କେନ୍ତା କରମି, ଏନ୍ତା ବୋଲୁଥିନି ବୋଲେ ତ ଗୁଟେ ଗୁଟେ ଦନାକେ ଟିପି ନାଇଁ ହଉଥିଲା କିନି, ସେଥିର୍ ଲାଗି ଇଟା ମୁଇଁ ସଜ୍ ବଜ୍ କରି ଦେଖୁଥିନି। ତ ସେଟା ଥିଲା କଥା। ଆରୁ କେଜାନି ବୁଆ ଟିପି, ମାନେ କହନି ନା, ଯେତେବେଲେ ବି ଭିଡ଼ିଓ ଟିକେ କରି ପକାସନ୍, ଜାଣା ଟିକେ କରୁଥିବ ବେଲେ ଭିଡ଼ିଓ ଟିକେ କରି ପକାସନ୍, ଯଦି ଥିବେ ବେଲେ ପାଖେ ଭଲ ତ ସେ ମୋର୍ ନନ୍ଦ। ତ ଇଟା ଟିପି ଦେଖୁଥିଲି, ହେଲା ଗୁଟେ ଯୁଡ଼େ ଏନ୍ତା ଚଖନି ଟିପି ଜାନଲି, ଖଲି ଗୁଟେ ଯୁଡ଼େ ଟିପଲି। ଆର୍ ଆମର୍ ଘରେ ବି ଥିଲା ବେଲେ ଟିପୁଥିଲୁ ବଲ ତ, ମୋର୍ ବାପା ଆର୍ ମୁଇଁ ମିଶିକରି ଏନ୍ତା ଖଲି ଦନା। ଟିପି ସାରଲୁ ମା ଚଖନି? ଦେଖା ତ ଚଖନି କେନ୍ଛେ, ଦେଖା। ଦେଖା। ଜାନୁ। ଧରେ ଜାନୁ, ଧର। ଧର ଚଖନି ତୁ ଧର। ଧରେ ଜାନୁ। କଣା କରିଦେବା, କଣା କରିଦେବା ହେ। ହେଟା କିଛି ନାଇଁ ଯିବ। ଆଉ ଗୁଟେ ଚଖନି ଆନ୍ ଦେ। ଚଖନି ତୁ। ଆଉ ଗୁଟେ ଚଖନି ଆନ୍ ଦେ। ନାଇଁ ଖେଲ୍, ନାଇଁ ଖେଲ୍, ଦେ, ଦେ ଚକୁ ଦେବା, କାଟି ହେଇଯିବା, କାଟି ହେଇଯିବା ଦେ। ଦେ ରେ, ନାନୀ ପିଲା। କାଣା ଖାଉଛ? ଏ ବାପା ମନ୍ଦିରରୁ ପଠେଇଦେଲେ କିନି, ମନ୍ଦିରେ ପୂଜା କଲେ ଆରୁ ଏଇଟା ଚିହିରା ଖାଉଛନ୍ ଆମର ଆୟୁ ଅଂଶିକା ଦୁଇଟା ବସିକରି, ଦେଖୁଛ କିନି? ଏ ପକେଇ ପକେଇ ନାଇଁ ଖାଅ, ଆଜି ନାଇଁ ପକା ହନ୍ ଲିତା, ଜାଣିଛୁ? ହଁ, ଗୁଟେ ଜାଗାତେ ବସିକରି ଖ, ଆର୍ ପକାଲ ନାଇଁ କେଁ? ମାର୍ ଖାଇବ ସିଧା ଆଜିର୍ ଦିନେ। ନାଇଁ ପକନ୍। ଇବାର୍ ବସର୍ ଖ, ବାର୍ ଦୁଆର ବନ୍ଦେ ନାଇଁ ବସନ୍। ଇଆଡ଼େ ବସ। ଲିପଷ୍ଟିକ୍ ଆମର୍ ବେଙ୍ଗଟିର୍ ଦେଖନୁ, ପୁରା ଲାଲ୍ ଛୁଟି ଯାଉଛେ ମୁହୁଁ। ଏ ମା, ଇଆଡ଼େ ବସର୍ ଖା ଧନ, ଆ, ଆ, ଆ। ହେନା ନାଇଁ ବସା। ମତେ ଦେଖ, ଏଇଟା କେ ଏଇଟା। ସୋର୍ ଅଛେ କେଁ? ଯେ ମାନେ ମୋର୍ ରେଗୁଲାର ଭିଉଅର୍ସ ଅଛନ୍, ସୋର୍ ଅଛେ କେଁ? ଗଲା ବର୍ଷ ବି ଇ ଶାଢ଼ୀ ପିନ୍ଧିଥିଲି, ଆଜିର୍ ଦିନ ସକାଲ ବେଲିଆ, ବୋଇଲେ ନୂଆଖାଇ ଦିନ ସକାଲ ବେଲିଆ ଇ ଶାଢ଼ୀ ଏଖା ପିନ୍ଧିଥିଲି। ଆର୍ ସାୟଦ୍ ଇ ବ୍ଲାଉଜ୍ ବାଗି ଲାଗ୍ସି, ଡାଉଟ୍ରେ ଅଛେଁ। ନାଇଁ, ନାଇଁ, ଇଟା ନେସି, ଇଟା ନେସି, ଇଟା ନେସି। ସେ ଧଲା ଶାଢ଼ୀ ପିନ୍ଧିଥିଲି ସେଟା। ସେ ପୂଜା କଲା ଯେନ୍ ନାଇଁ ପିନ୍ଧସି, ହେଟା ପିନ୍ଧିଥିଲି। ଭାବ, ଇ ଶାଢ଼ୀ ଏକା ପିନ୍ଧିଥିଲି, ଏସୁ ଇ ଶାଢ଼ୀ ପିନ୍ଧିଛେ। ଏଟା ରନ୍ଧା ବଢ଼ା ସରଲା ପରେ କିନି ରେଡି ହେମି। ମାଗୋ, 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 ମାଗୋ। ଏ ପଡ଼ି ଯାଇଥିଲା ନା। ମୁଇଁ କିନି ଆଜ୍ କାଣା ଭାବିଛେଁ ଦେଖ ଜାନିଛ? ସକାଲେ ଉଠମି, ମସ୍ତ କବାର୍ କାମ୍ ଜଲ୍ଦି ଜଲ୍ଦି ସାରିଦେମି, ଜଲ୍ଦି ଜଲ୍ଦି ରେଡି ହେମି, ସର୍ଟସ୍ ଭିଡ଼ିଓ ବନାମି ଯେ ବନାମି ଯେ ବନାମି ଯେ ବନାମି। କିଏ ସର୍ଟସ୍ ଭିଡ଼ିଓ ବନାସି? ଟାଇମ୍ ହିଁ ନାଇଁ ମିଲବାର୍ ତାଲ୍ ମତେ ଇଛନ୍ ତ ମୋର୍ ପିଲା ଛୁଆରୁ। ସବୁ ରେଡି କରି, ସବୁକେ ରେଡି କରିଦେଇ ସାରଲି ନା ବୋଲ ତ, ଖାଲି ମୁଇଁ ରେଡି ହେବାର୍ ଅଛି। ଆରୁ ବାବୁ ତ ଆମର୍ ନାଇଁ ହେ, ବଜାର ଯାଇଛନ୍। ଧଲା ସାର୍ଟ, ଧଲା ଇୟରିଂ ବି କାଏଁ। ହଁ, କାମ୍ କବାର୍ ତ ସବୁ ସରଲା, ତ ଏବେ ହେବାର୍ ଅଛେ ମତେ ତେୟାର୍। ତ ସେଥିର୍ ଲାଗି ଦେଖୁଛ ପସରା ଫେଲେଇଛେ ମୁଇଁ କେନ୍ତା କରି। ଆର୍ ଇଟା ଅଂଶିକା କିନି ମା ଗୋ ତୁଇ ଇଟା ପିନ୍ଧବୁ, ମା ଗୋ ତୁଇ ହେଟା ପିନ୍ଧବୁ ବୋଲୁଥିଲା। ତ ସେଟାର୍ ମୁଡ଼େ ଦେଖ ଠେକୁଆ ବାଗି ଇଟା ହେୟାର୍ କ୍ଲିପ୍‌ଟେ ଆନିଦେଇଛେଁ, କାଲି ଇଟା ଆନିଦେଲି। ତ ଇଟା ଆଜି ଲଗେଇଦେଲି କେନ୍ତା ଦିଶୁଛୁ ଦେଖୁଁ ବୋଲିକରି। ତ ଇଟା କେନ୍ ଚୁଡ଼ି ପିନ୍ଧମି, କେନ୍ ମାଲି ପିନ୍ଧମି, କାଣା ପିନ୍ଧମି, କାଣା ନାଇଁ ପିନ୍ଧମି ବୋଲିକରି ଇଟା ସବୁ ମୋର୍ ଭାବା ଚିନ୍ତା। ଏନ୍ତା ହେସି କିନି ଯେବେ ଯଦି କାଣା କେବେ ଗୁଟେ ବାଇଚାନ୍ସ ଯଦି ତେୟାର୍ ହେବ ବେଲେ କିନି ଏନ୍ତା ହିଁ ହେସି। କେବେ କାଣା ପିନ୍ଧମି, କାଣା କରମି, କାଣା ନାଇଁ କରମି ବୋଲିକରି ମୁଇଁ ବି କିନି ଭାବି ବି ନାଇଁ ପାରୁଥାଇ। ତ ମୁଇଁ ତ ପହେଲା ଚୁଟକି ପିନ୍ଧଲି, ତାପରେ ପାଞ୍ଜୁଲ୍ ପିନ୍ଧମି, ଚୁଡ଼ି ପିନ୍ଧମି, ମୁଇଁ ତ ହେନ୍ତା ବି ଜାନିଛନ୍ କିଛିଟା ବି ପିନ୍ଧି ନାଇଁ ଥାଏଁ ଆଗ୍ରୁ। ତ ଯେତେବେଲେ ବି ଯେନ୍ଟା ହେସି ସେତେବେଲେ ସେଟା ହିଁ ପିନ୍ଧସି। ତ ଇଟା ରୂପାର୍ ପାଞ୍ଜୁଲ୍ ଅଛେ, ତ ସେଟା ପିନ୍ଧମି। ଆରୁ ମୁଇଁ ଆର୍ ସେ ଯେନ୍ଟା ରେଗୁଲାର୍ ପିନ୍ଧସି କିନି ସେଟା ପୁରା ସିମ୍ପଲ୍‌ଟା ଗୁଟେ ଆନ୍ସି। ଆର୍ ଇଟା କିନି ଆୟୁ ଆର୍ ଅଂଶିକା, ସେ ତାର୍ ବଡ଼ମା ଡାକୁଥିଲେ, ଚାଲରେ ନୂଆଖାଇ ଯିମା ନା, ଡାକୁଛନ୍ ବୋଲିକରି। ତ ସେଥିର୍ ଲାଗି ଇଟା ସବୁ ଲୋକ୍ ଇଟା ବାହାରୁଥିଲେ। ତ ମୁଇଁ ନନୀ ବି ଡାକି ଆସିଥିଲେ ମତେ, ଚାଲ ଗୋ ଯଉନା ଯଉନା ବୋଲିକରି। ତ ମୁଇଁ ତ କିଛି ରେଡି ହେବାର୍ ନାଇଁ, କୁରି ହେବାର୍ ନାଇଁ, ଚୁଡ଼ି ପିନ୍ଧବାର୍ ନାଇଁ, ମାଲି ପିନ୍ଧବାର୍ ନାଇଁ। ଆର୍ କେନ୍ତା ଯିମି? ହେନ ତ ବସ୍ତି ବାଟର୍ ସବୁ ଲୋକ୍ ଆଇଥିସନ୍ ବେଲି। ଆରୁ ତାପରେ ଇଟା ମୁଇଁ ପିନ୍ଧିକରି ଯିମି ତ ଯିମି, ନାହେଲେ ଆଏନ୍ ଦେବ ବେଲି ଇଟା କହେଲି। ଆର୍ ତାପରେ ଫେର୍ ବି ଝଟ୍ ଝଟ୍ ପିନ୍ଧବାର୍ ଲାଗି ଚେଷ୍ଟା କରୁଛେଁ। କୁରି ତ ନାଇଁ ହୁଏ, ଆସ୍ଲା ପରେ ବି କୁରି ହେମି ବଲ ତ, ଖାଲି ମାଲି ଟିକେ, କାନଟା ଟିକେ, ଚୁଡ଼ି ଟିକେ ପିନ୍ଧିଦେସି ଝଟପଟ୍ କରି, ଆରୁ ଯିବି ମୁଇଁ ବି। ତ ଚାଲନ୍ ଫେର୍ ଝଟ୍ ଝଟ୍ ବାହାରିସି ମୁଇଁ, ଆପଣମାନେ ବି ଭିଡ଼ିଓକେ ଏନ୍ଜୟ କରନ୍। ଆରୁ ଇନ ମୁଇଁ ମ୍ୟୁଜିକ୍ ଦେଇଦେସି ନା, କେତେ କଥା ହେମି କହ କିନି। ତ ସେଟା ଥିଲା କଥା। ଆରୁ କିନି ଆମର୍ ପରିବାର୍ ବଡ଼୍‌ଟା ଅଛେ ବଲ ତ, ଏବେ ହେନ୍ତା ବି ଟିକେ ଟିକେ କିଏ ଆଏସି, କିଏ ନାଇଁ ଆସେ, ନାହେଲେ ଆଗ କିନି ସବୁ ଲୋକ୍ ଆସୁଥିଲେ। ତ ବହୁତ୍‌ଟେ ବଡ଼୍ ପରିବାର୍ କିନି, ତ ସମସ୍ତେ ନୂଆଖାଇ ଦିନ କିନି ସମସ୍ତେ ଗୁଟେ ଘରେ ହିଁ ଏନ୍ତା ନୂଆ ଖାଏସନ୍। ଆରୁ ସବକେ ମୁଡ଼ିଆ ମୁଡ଼ି ମାରିକରି ଭାତ୍ ଭୁତା ଖାଇକରି ଯାର୍ ଯାର୍ ଘରକେ ସେ ସେ ଆଏସନ୍। ଆର୍ ଯେନ୍ ହେବା ତ ଘରେ ବି ରାନ୍ଧସି। ତ ଆମେ ଆଜି ମାନେ କେତେ ବର୍ଷ ହେଲା ଘରେ ରାନ୍ଧୁଛୁଁ, ଆରୁ ଆଘ କିନି ତାକର୍ ଥି ହିଁ ଖାଇ ଖୁଆ କରି ଆସୁଥିନୁ। ଏବେ ବେଲେ ସେ ଆମର୍ ବର୍ ମାନେ ତ ଘରେ ରହେବାର୍ ନାଇଁ, କେତେ ଭାତ୍ ଛିନି ଆନୁଥିବ କିନି କହ, ତ ହେଥିର୍ଲାଗି ଆମେ ଘରେ ଘରେ ରାନ୍ଧି ରୁନ୍ଧା ପକାସୁଁ ବଲ ତ। ଆରୁ ନୂଆ ସେନକେ ଖାଇ ଯାଏସୁଁ ସବୁ ଲୋକ୍ ଗୁଟେ ଥି ମିଶିକରି, ପରିବାର୍ ମାନେ ପରା ସାରା ଲୋକ୍ ସବୁ ଗୁଟେ ଥି ହିଁ ନୂଆ ଖାଏସୁଁ। ତ ଦେଖାମି ଆପଣମାନଙ୍କୁ ବି। କାହିଁର୍ କୁରିରା ପିହିଆ ଦେଖୁଛ? ଏଟା ନୂଆ ଖାଇ ଆସନ ବୋଲି ଜଲ୍ଦି କରି ଡାକିଲି, ଜଲ୍ଦି ଜଲ୍ଦି ଯାଉଛ। ଆସଲା ପରେ କୁରିରା ପିହିମି ନା। ନା ଗୋ। ହଁ, ଲାଇଟ୍ ନାଇଁ ଚଲବାର୍। ମା ଗୋ। ତାର୍ ପରେ ନୂଆ ଖାଇକରି ସବକେ ଜୁହାର୍ ମୁଡ଼ିଆ ମାରିକରି ଇଟା ଆସ୍ଲି। ଆସ୍ଲା ପରେ କିନି ମୁଇଁ ଫେର୍ କୁରି ରାପି ହଉଛେଁ। ତ ଇଟା ମୋର୍ ନନ୍ଦ ଫେର୍ ଭିଡ଼ିଓ କରି ଦଉଥିଲେ, ତ ମୁଇଁ ଫେର୍ କହେଲି, ଯେନ୍ତା ବଇସଥିଲେ ବି ତମେ ଭିଡ଼ିଓ କରିଦେସ, ଯେନ୍ତା ଥିଲେ ବି ଭିଡ଼ିଓ କରିଦେସ କାଁ ବୋଲିଥିଲି। ତ ସେ କିନି ଯେତେବେଲେ ମୁଇଁ ଜାଣା ବି କରୁଥିମି କିନି ପାଖେ ଥିବେ ବେଲେ ଭିଡ଼ିଓ ଟିକେ କରି ପକାସନ୍। ତ ଇଟା କିନି ମୁଇଁ କାନର୍‌ଟା ମାନେ ପିନ୍ଧୁଛେଁ, ମାନେ କୁରି ରାପି ହେଇକରି କାନର୍‌ଟା ମାନେ ପିନ୍ଧିକରି ସର୍ଟସ୍ ଭିଡ଼ିଓ ଟିକେ ବି ତ ବନାବାର୍ ଅଛେ, ହେ କିନି କହନ୍? ଫଟୋ ବି ତ ଦୁଇ ଚାରିଟା ଘିଚି ହେବାର୍ ଅଛେ। ତ ଆଜି କିନି ହେନ୍ତା ବି ଆମେ କିଛି ଫଟୋ ବି ନାଇଁ ଘିଚି ହେଲୁଁ। ତ ବସ୍ ଖାଲି ଏନ୍ତା ଜାଣା କର୍ମୁ, ସନ୍ଧ୍ୟା ଟାଇମ୍‌ରେ କର୍ମୁ, ଗ୍ରୁପ୍ ଫଟୋ ଘିଚି ହେମା ବୋଲିଥିଲେ ସେ ମୋର୍ ଦିଅର୍। ତ ଗ୍ରୁପ୍ ଫଟୋ ଜାଣା ବି କର୍ମା, ସନ୍ଧ୍ୟାରେ କର୍ମା। ଆରୁ ଏବେ ତ ଯେନ୍ ବତରେ ଗରମୁଛେ କହନି ନା, ଖରା ତ ଯେନ୍ ବତରେ ଦଉଛେ କିନି ମୁଡ଼୍ ମାଡ଼ ପୁରା ଅଫ୍ ହେଇଯିବା ହେନ୍ତା ବତରେ ଦଉଛେ। ତ ଇନ କିନି ଯେନ୍ ମୁଇଁ ଝୁମକା ବାଲା କାନଟା ଆନିଥିନି, ସେଥିରେ ଇ ବାହୁବଲି ସେ କାନଟାର ଯେନ୍ ଚେନ୍ ଥିଲା ନିକେ, ସେଟା ଲଗେଇ କରି ଇଟା ମୁଇଁ ରେଡ଼ି ହଉଛେଁ। ତ ରେଡ଼ି ହେଲା ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ ଫାଇନାଲ୍ ଲୁକ୍ଟା, ଯେନ୍ଟା କି ଆପଣମାନଙ୍କୁ ଯଦି ଭଲ୍ ଦିସ୍ବା ତ ଦିସ୍ବା, ନାଇଁ ଦିସ୍ବା ତ ନାଇଁ, ମୁଇଁ କହି ନାଇଁ ପାରେ ବଲ ତ। ଅଳତା ପିନ୍ଧା ପାଦକୁ ତୋର ଗଜରା ବନ୍ଧା ବେଣୀ, ଲାଗୁଚି ଗୋରି ଏଇ ଫଗୁଣେ ସାଜିବୁ ବହୁରାଣୀ। କହ ତୁ କେବେ ମଥାକୁ ମୋର ଓଢ଼ଣୀ ଦବୁ କିଣି, ବର ବେଶରେ ପଗଡ଼ି ପିନ୍ଧି ଆସିବୁ ପାଲିଙ୍କି ଆଣି। କହ କୋଉ ଦିନ ଆସିବ ସେ ଶୁଭ ଲଗନ। କେବେ ଫିଟିବ ରେ ପାହାର, ସେ ହବ ମଙ୍ଗନ, ସଜ ହବ ରୋଷଣୀ। କହ କେବେ ସାଜିବୁ ତୁ ମୋ ଘର। ଚୁଲବୁଲି ମୁହଁ ତୋର ପାନ ପତର, ଖିଲିଖିଲି ହସ ତୋର ବାସେ ଅତର। ତୋ ପ୍ରେମ ଲାଗି ଆଏ ତୋଫା ତୋଫା ଚାନ୍ଦିନୀ, ମହକୁଛି ରଜନୀ, ମୁଁ ତୋର, ମୁଁ ତୋର କଣ୍ଢେଇ ରାଣୀ। ସମସ୍ତଙ୍କୁ ନୂଆଖାଇ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ କରି ରଖିଥାଉ। ଇ ବର୍ଷ ବି ଆମେ ଯେନ୍ତା ସମସ୍ତେ ଧୁମଧାମରେ ନୂଆଖାଇ ମାନନୁ, ସମସ୍ତେ ଆର ବର୍ଷ ବି ଧୁମଧାମରେ ନୂଆଖାଇ ମାନମା। ଆରୁ ଆଜି ନୂଆଖାଇ ତ ବହୁତେ ଭଲ୍ କଟଲା ଆମର୍। ଆରୁ ବହୁତେ ଲୋକ୍ ମିସ୍ କରସନ୍ ଆୟୁକେ, ତ ଆୟୁକେ ଆଜ୍ କହିଲି ଟିକେ ଘରେ ଥରେ ଭାବୁ ଟିକେ ଭିଡ଼ିଓରେ ଆ, ସବୁ ଲୋକ୍ ମିସ୍ କରସନ୍ ବୋଲିକରି। ତ ସମସ୍ତେ ଏନ୍ତା ହି ହସ ଖୁସିରେ ଆର ବର୍ଷ ବି ନୂଆଖାଇ ମାନମା। ତ ଦେବ୍ ତ ନାଇଁ ନା, ଯାଇଛନ୍ ବଜାର, କାରଣ ଆଜିକା ଦିନରେ ଆମର୍ ଇ ସାଇଡ୍ କିନି ଆଇଁଷ୍ ବିଷର୍ ନାଇଁ କରନ୍। ଆମର୍ ବଲାଙ୍ଗୀର ଏରିଆ କରସନ୍, ଆମର୍ ଲିମ୍ପଡ଼ାରେ ବି କରୁଥିଲେ ଏନ୍ତା ଦିନେ ନୂଆଖାଇ ଦିନ ଯେତେ ଦିନ ତକ୍ ଆମେ ଥିଲୁ। ତ ଏନ ଆଇଁଷ୍ ବିଷର୍ କିଛି କରନ୍ ନାଇଁ, ତ ସବୁ ଲୋକ୍ କଞ୍ଚା ପନିପରିବା ହିଁ ରନ୍ଧାବଟା କରସନ୍ ନୂଆଖାଇ ଦିନଟାତେ। ତ ସେଥିର୍ ଲାଗି ଦେବ୍ ଯାଇଛନ୍ ଆଜି ବଜାର, ବଜାରରେ ଭଲ୍ ବିକ୍ରି ବଟା ହେବା ବୋଲିକରି। ତ ସେ ନାଇଁ ଆସ୍ବା, ତ ସେ ଆସ୍ଲା ପରେ ଯେ ତାକର୍ ନୂଆଖାଇ ହେବା, ସେ ନେକ୍ସଟ ଭିଡ଼ିଓ ଆପଣମାନେ ଦେଖିବେ, ପାର୍ଟ 2 ବି ଆସ୍ବା। ତ ଆଜିର ଭିଡ଼ିଓଟା ଆମେ ଶେଷ କରସୁଁ, ଆରୁ ଦେଖା କରମୁ ଫେର୍ ଗୁଟେ ଭିଡ଼ିଓରେ। ସମସ୍ତଙ୍କେ ଫେର୍ ଥରେ ନୂଆଖାଇ ଜୁହାର। ନୂଆଖାଇ ଜୁହାର। ରହିସି ନା ମୁଇଁ। ବାଏ ବାଏ।